ପାସ୍ତା ତ ଆପଣ ସମସ୍ତେ ବନଉଥିବେ, କିନ୍ତୁ ପରଫେକ୍ଟ ପାସ୍ତାର ରେସିପି ଆଜି ମୁଇଁ ଆପଣକେ ବତାବି। ପୁରା ଖିଲା ଖିଲା ରହେବା, ଗୋଟା ଗୋଟା ରହେବା, ଓଭର କୁକ୍ ନି କରବେ। ପୁରା ଟିପ୍ସ ଦେବି, ଆପଣ ଭିଡିଓଟାକେ ଫୁଲ ୱାଚ୍ କରବେ ଆଉ ଭିଡିଓ ଭଲ ଲାଗବା ବେଲେ ଭିଡିଓଟାକେ ଲାଇକ୍ ଜରୁର କରିଦେବେ। ତ ରେସିପି ଆମେ ଷ୍ଟାର୍ଟ କରମା। ଭିଡିଓ ଷ୍ଟାର୍ଟ କରବାର ଆଗରୁ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନଟାକେ ପ୍ରେସ୍ କରିଦେବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ ଆପଣଙ୍କର ପାଖେ ପହଞ୍ଚି ଯିବା। ତ ରେସିପି ଆମେ ଷ୍ଟାର୍ଟ କରମା। ପାସ୍ତାର ରେସିପି ବନାବାର ଲାଗି ମୁଇଁ ଇନେ ଗୋଟେ କଢ଼େଇଟେ ବସେଇ ଦେଇଛେଁ। ସେଥିରେ 2 ଗ୍ଲାସ ମୁଇଁ ପାଣି ଦେଇଛେଁ। ସେଥିରେ ସ୍ୱାଦ ଅନୁସାରେ ଇନେ ନୁନ୍ ଦେଇଦେବି ଆଉ ତାକେ ଭଲ ଭାବେ ଗୋଲେଇ ଦେବି। ଇନେ ପାସ୍ତା ନିଜର ନିଜର ଭିତରେ ନି ଲାଗବା, ସେଥିଲାଗି 1 ଚାମଚ ଆପଣ ଇନେ ରିଫାଇନ ତେଲ ଦେଇଦେବେ। ରିଫାଇନ ତେଲ ଦେବେ ବିନା ବାସ୍ନା ବାଲା। ଏବେ ଆମେ କଭର କରିଦେମା ଆଉ ତାକେ ମିଡିୟମ ଫ୍ଲେମରେ ତାକେ ଫୁଟବାର ଲାଗି ଛାଡ଼ିଦେମା। ଗୋଟେ ଉବାଲ ଆସିଯିବା, ତାରପରେ ଆମେ ପାସ୍ତାଟାକେ ଏଡ୍ କରମା। ଇନେ ଆପଣ ଧ୍ୟାନ ରଖବେ, ପାଣି ଭଲ ଭାବେ ଫୁଟି ଗଲା ପରେ ଆପଣ ପାସ୍ତାଟାକେ ଏଡ୍ କରବେ। ଇନେ ପାଣି ଭଲ ଭାବେ ଫୁଟି ଯାଇଛେ, ଏବେ ମୁଇଁ ଏଥିରେ ଦେଇଦେବି ପାସ୍ତା। ତ ପାସ୍ତା ଇନେ ଅଛେ 400 ଗ୍ରାମର, ଆପଣ କମ ଅଧିକା କରିପାରବେ। ଇନେ ହାଲକା ଟିକେ ତାକେ ଗୋଲେଇ ଦେବେ। ଗୋଲେଇ ସାରିଲା ପରେ ତାକେ ଆପଣ କଭର କରିଦେବେ ଆଉ ମିଡିୟମ ଫ୍ଲେମରେ ତାକେ ସିଝବା ଲାଗି ଛାଡ଼ିଦେବେ। 5ରୁ 7 ମିନିଟ ଯାଏ ବହୁତ ବଢିଆ ଭାବେ ସିଝିଯିବା। ଓଭର କୁକ୍ ବିଲକୁଲ ବି ନି କରବେ। ଆଉ ଇନେ ଦେଖିପାରୁଥିବେ, ପାସ୍ତା ଆମର ସିଝି ଯାଇଛେ। ଇନେ ପାସ୍ତାକେ ସିଝବାର 5ରୁ 6 ମିନିଟ ଲାଗିଗଲା, ବହୁତ ବଢିଆ ଭାବେ ସିଝି ଯାଇଛେ। ଇନେ ଗୁଟେ ଗୁଟେ ପାସ୍ତାକେ ସିଝବାର ଲାଗି ଟିକେ ଅଧିକା ଟାଇମ ବି ଲାଗସି ଆଉ ଗୁଟେ ଗୁଟେ କମ ଟାଇମ ବି ଲାଗସି। ତ ଆପଣ ମଝିରେ ଟିକେ ଚେକ୍ ବି କରିପାରବେ। ଏବେ ମୁଇଁ ଗ୍ୟାସଟାକେ ବନ୍ଦ କରିଦେବି ଆଉ ତାକେ ଗୋଟେ ଜାଲିରେ ଟ୍ରାନ୍ସଫର କରିଦେବି, ତାକି ଯେନ୍ ତାର ଏକ୍ସଟ୍ରା ପାନି ଅଛି ସେଟା ବାହାରି ଯିବା। ଆଉ ଏଇ ଯେନ୍ ଗରମ ପାନିଟା ବାହାରଲା, ଯେନ୍ ସିଝେଇକରି ରଖିଥିଲା, ସେ ପାନିଟାକେ ଆପଣ ସାଇଡରେ ରଖିଥିବେ, ସେଟା ଆମେ ପରେ ୟୁଜ କରମା। ତ ଏଇ ପାନିଟାକେ ମୁଇଁ ଗୋଟେ ଜାଗାରେ ଟ୍ରାନ୍ସଫର କରିଦେବି ଆଉ ତାକେ ଆମେ ସାଇଡରେ ରଖିଦେମା। ଆଉ ସେଇ ଜାଗାରେ ଆମେ ଯେନ୍ ଜାଲିରେ ବାହାର କରିଥିଲା ପାସ୍ତା, ସେଟାକେ ଆମେ ଦେଇଦେମା। ଆଉ ଥଣ୍ଡା ପାନିରେ ପାସ୍ତାକେ ଆମେ ଆଉ ଥରେ ଧୁଇଦେମା, ତାକି ଓଭର କୁକ୍ ନି ହେବା। ଯେହେତୁ ଆମେ ତାକେ ସିଝେଇଥିଲା, ତ ସେଟା ଗରମ ଥିସି। ତ ଆପଣ ଯଦି ଥଣ୍ଡା ପାନିରେ ଧୁଇ ଦଉଛନ୍, ତ ସେଟା ବହୁତ ବଢିଆ ଭାବେ ଥଣ୍ଡା ହେଇଯିସି ଆଉ ଓଭର କୁକ୍ ନି ହୁଏ। ଆଉ ପାସ୍ତା ଆମର ପୁରା ଗୋଟା ଗୋଟା ହେଇକରି ରହିଥିବା। ଏବେ ଆମେ ଏଟାକେ ରଖିଦେମା ସାଇଡରେ ଆଉ ଯିମା ଗ୍ୟାସ ଆଡକେ। ତ ଗ୍ୟାସରେ ମୁଇଁ ବସେଇ ଦେଇଛେଁ ଗୋଟେ କଢ଼େଇଟେ। ଏବେ ଆମେ ପାସ୍ତା ଲାଗି ମସଲା ରେଡି କରମା। ତ ତାର ଲାଗି ରିଫାଇନ ତେଲ ଦଉଛେଁ ଇନେ 2ରୁ 3 ବଡ ଚାମଚ ଆଉ ତାକେ ଗରମ ହେବାର ଲାଗି ଛାଡ଼ିଦେମା ମିଡିୟମ ଫ୍ଲେମରେ। ଯେତେବେଲେ ଭଲ ଭାବେ ଗରମ ହେଇଯିବା, ମୁଇଁ ଇନେ ନଉଛେଁ ଲେସୁନ, କଞ୍ଚା ଲଙ୍କା ଆଉ ଅଦା। ଅଦା ଇନେ 1 ଇଞ୍ଚର ଅଛେ ଆଉ ଲେସୁନ ଟିକେ ଇନେ ଅଧିକା ନେଇଥିବେ। ଆଉ ଲଙ୍କା ଆପଣଙ୍କର ହିସାବରେ ଆପଣ କମ ଅଧିକା କରିପାରବେ। ଯଦି ରାଗ ପସନ୍ଦ ଅଛେ ତ ଟିକେ ଅଧିକା ବି ଦେଇପାରବେ। ଏବେ ଆମେ ଲେସୁନ, ଅଦା, କଞ୍ଚା ଲଙ୍କାକେ ମିଡିୟମ ଫ୍ଲେମରେ ତାକେ କଲର ଚେଞ୍ଜ ହେବାର ଯାଏ ଆମେ ତାକେ ଭଲ ଭାବେ ଭାଜି ଦେମା। ଇନେ ଦେଖିପାରୁଥିବେ, ଆମର ସବୁଟା ଭଲ ଭାବେ ଭାଜିକରି ରେଡି ହେଇଯାଇଛେ। ଏବେ ଆମେ ଇ ଷ୍ଟେଜରେ ଦେଇଦେମା ପିଆଜ। ପିଆଜ ଇନେ ତିନଟା ମିଡିୟମ ସାଇଜର ଅଛେ, ମୁଇଁ ତାକେ ଛୋଟ ଛୋଟ କରି କରି କାଟି ଦେଇଥିଲି, ତାକେ ଦେଇଦେବି। ତାକେ ଦେଇ ସାରିଲା ପରେ ଆମେ ତାକେ ଟିକେ ହାଲକା ଭାଜି ଦେମା। ଧ୍ୟାନ ରଖବେ, ଇନେ ପିଆଜକେ ପୁରା ଲାଲ ହେବାର ଯାଏ ନି ଭାଜବେ, ଟିକେ ହାଲକା କଞ୍ଚା ରହିବାର କଥା। ବହୁତ ବଢିଆ ଟେଷ୍ଟ ଲାଗସି ଯଦି ଟିକେ ହାଲକା କଞ୍ଚା ରଖିଥିବେ। ଇନେ ପିଆଜ ହାଲକା ଟିକେ ଭାଜି ହେଲା ପରେ ଇଥିରେ ଆମେ ଏଡ୍ କରିଦେମା କ୍ୟାପସିକମ। ତ ଇନେ ମୁଇଁ କ୍ୟାପସିକମ ଫାଲେ ନେଇଥିଲି, ତାକେ ପୁରା ଛୋଟ ଛୋଟ ସାଇଜରେ ମୁଇଁ କାଟି ଦେଇଥିଲି। କ୍ୟାପସିକମକେ ଦେଇ ସାରିଲା ପରେ ଆମେ ଟିକେ ଭାଜି ଦେମା। କ୍ୟାପସିକମ ବି ଟିକେ ହାଲକା ଭାଜବେ, ଟିକେ ହାଲକା କଞ୍ଚା ରହିବାର କଥା, ସେଟା ବହୁତ ବଢିଆ ଟେଷ୍ଟି ଲାଗସି। ଇନେ ଆପଣ ଆଉ ବି କିଛି ପରିବା ଏଡ୍ କରିପାରବେ, ଯେନ୍ତା କି ଗାଜର ହେଲା, ବିଟ୍ ହେଲା। ବହୁତ ବଢିଆ କଲର ବି ଆଏସି ସେଟା ଦେବେ ହେଲେ, ଆଉ କଲରଫୁଲ ବି ଦିଶସି, ଛୁଆ ମାନକେ ବହୁତ ପସନ୍ଦ ଲାଗବା। ତ ଏବେ ମୁଇଁ ଇନେ ଭଲ ଭାବେ ଗୋଲେଇ ଦେଇଛେଁ। ଗୋଲେଇ ସାରିଲା ପରେ ମୁଇଁ କଭର କରିଦେବି ଆଉ ତାକେ ସିଝବାର ଲାଗି ଛାଡ଼ିଦେବି। ଇନେ ଦେଖିପାରୁଥିବେ, କିଛି ମିନିଟ ପରେ ଇନେ କ୍ୟାପସିକମ ଆଉ ପିଆଜ ଭଲ ଭାବେ ଭାଜି ଯାଇଛେ। ଇନେ ପିଆଜ ଆଉ କ୍ୟାପସିକମକେ ଟିକେ ହାଲକା କଞ୍ଚା ରଖିଥିବେ, ଖାଇବା ଲାଗି ବହୁତ ଟେଷ୍ଟି ଲାଗସି। ଇନେ ଦୁହିଟା ଭାଜି ହେଇଗଲା ପରେ ମୁଇଁ ଇନେ ଗୋଟେ ମିଡିୟମ ସାଇଜର ଟମାଟର ନଉଛେଁ, ଟମାଟରକେ ବି ଦେଇଦେବି ଆଉ ତାକେ ମିଡିୟମ ଫ୍ଲେମରେ ତାକେ ଭଲ ଭାବେ ଭାଜିଦେବି। ଏବେ ଇନେ ଭଲ ଭାବେ ଗୋଲେଇ ସାରିଲା ପରେ ଆମେ ତାକେ କଭର କରିଦେମା। କଭର କରିକି ଆମେ ଟିକେ ଟମାଟରକେ ସିଝବାର ଲାଗି ଛାଡ଼ିଦେମା। ତ ଇନେ ମୁଇଁ ଭଲ ଭାବେ ଗୋଲେଇ ଦେଇଛେଁ, ଏବେ ମୁଇଁ ତାକେ କଭର କରିଦେବି ସିଝବାର ଲାଗି। ତ ଇନେ ମୁଇଁ କଭର କରିଦେଇଛେଁ, 1 ମିନିଟ ଲାଗି ଛାଡ଼ିଦେମା ମିଡିୟମ ଫ୍ଲେମରେ, ସେଟା ବହୁତ ବଢିଆ ଭାବେ ସିଝିଯିବା। ତ ଇନେ ଦେଖିପାରୁଥିବେ, 1 ମିନିଟ ପରେ ମୁଇଁ ଆପଣକେ ଦେଖଉଛେଁ ଆଉ ସବୁଟା ଭଲ ଭାବେ ସିଝି ଯାଇଛେ। ଇନେ ସବୁଟାକେ ଭଲ ଭାବେ ଗୋଲେଇ ସାରିଲା ପରେ ଆମେ କିଛି ପାଉଡର ମସଲା ଏଡ୍ କରମା। ତ ଫାର୍ଷ୍ଟ ମୁଇଁ ଇନେ ନୁନ୍ ଦେଇଦେବି ସ୍ୱାଦ ଅନୁସାରେ। ଆପଣ ଧ୍ୟାନ ରଖବେ, ଯେତେବେଲେ ଆମେ ପାସ୍ତାକେ ସିଝେଇଥିଲା ସେତେବେଲେ ବି ନୁନ୍ଟା ଏଡ୍ କରିଥିଲା। ଏବେ ଇନେ ଅଧା ଚାମଚ ମୁଇଁ ହଳଦୀ ପାଉଡର ଦେବି, ତାର ସାଙ୍ଗେ କାଶ୍ମୀରୀ ରେଡ୍ ଚିଲି ପାଉଡର ଦେବି। ଆଉ ଇନେ ମୁଇଁ ଗୋଟେ ପ୍ୟାକେଟ ମ୍ୟାଗି ମସଲା ନଉଛେଁ, ଆପଣ ପାସ୍ତା ମସଲା ବି ଆପଣ ଦେଇପାରବେ। ଏବେ ମୁଇଁ ଏଥିରେ ସେଜୱାନ ଚଟଣି ଦେବି 1 ଚାମଚ, ଗୋଟେ ଛୋଟ ଚାମଚ ଅଛେ, ବେଶୀ ଆପଣ ନାଇଁ ଦେବେ। ଟେଷ୍ଟ ବହୁତ ବଢିଆ ଲାଗ୍ସି, ଯଦି ଆପଣ ଚାହିଁବେ ବେଲେ ସ୍କିପ୍ ବି କରିପାରବେ। ଏବେ ଇନେ ଯେନ୍ ପାସ୍ତା ସିଝେଇକରି ରଖିଥିଲି, ସେ ପାନିଟା ମୁଇଁ ସାଇଡରେ ରଖିଥିଲି, ସେଇ ପାନିଟା ମୁଇଁ ଇନେ ନଉଛେଁ। ବହୁତ ବଢିଆ ବହଲିଆ ଆଏସି। ଯଦି ଆପଣ ଏଟାକେ ଦେବା ଲାଗି ନି ଚାହୁଁଛନ୍, ତ ଆପଣ 1 ଚାମଚ କର୍ନଫ୍ଲୋର ପାଉଡରକେ ଆପଣ ପାନିରେ ଗୋଲେଇ କରି ଏଥିରେ ମିକ୍ସ କରିପାରବେ। କିନ୍ତୁ ପାସ୍ତାର ସିଝେଇଥିବେ ପାନିଟା ଯଦି ଆପଣ ଦେବେ ତ ଟେଷ୍ଟ ବହୁତ ବଢିଆ ଲାଗ୍ସି, କାଏଁ କି ସବୁ ଫ୍ଲେଭର ସେଇ ପାନିରେ ଥିସି ଆଉ ବହଲିଆ ବି ବହୁତ ବଢିଆ ହେସି। ଆଉ ସାଦା ପାନି ମୁଇଁ ଅଧା କପ୍ ଦେଇଥିଲି, ତାକେ ଭଲ ଭାବେ ମିକ୍ସ କରିଦେଇଛେ। ଏବେ ଏଥିରେ ସୋୟା ସସ୍ ଦେବି 1 ଚାମଚ, ତାର ସାଙ୍ଗେ 3 ଚାମଚ ମୁଇଁ ଟମାଟର ସସ୍ ଦେଇଦେବି ଆଉ 1 ଚାମଚ ମୁଇଁ ଚିଲି ସସ୍ ନଉଛେ। ଚିଲି ସସ୍ କେ ଆପଣ କମ ଅଧିକା କରିପାରବେ। ଇନେ ସସ୍ କେ ଦେଇ ସାରଲା ପରେ ମୁଇଁ ଭଲ ଭାବେ ଟିକେ ଗୋଲେଇ ନେବି। ଇନେ ମସଲା କେ ଭଲ ଭାବେ ଗୋଲେଇ ସାରଲା ପରେ ଯେନ୍ ପାସ୍ତା କେ ସିଝେଇଥିଲି, ପାସ୍ତାଟାକେ ଦେଇଦେବି ଆଉ ଗ୍ୟାସ ର ଫ୍ଲେମ ଟାକେ ମୁଇଁ ମିଡିୟମ ରେ ରଖିଦେବି ଆଉ ତାକେ ଭଲ ଭାବେ ଗୋଲେଇ ନେବି ମସଲା ସାଙ୍ଗେ। ଇନେ ଆପଣ ଦେଖିପାରୁଥିବେ, ପାସ୍ତା ମୋର ପୁରା ଖିଲା ଖିଲା ଅଛେ, ଗୋଟା ଗୋଟା ଅଛେ, ବିଲକୁଲ ବି ଚିପଚିପା ନି ହେଇ। ଯଦି ଆପଣ ଟିକେ ଲେଟ ରେ ବନଉଛନ୍ ପାସ୍ତା, ତ ଯେତେବେଲେ ଆପଣ ସିଝେଇଥିବେ ଆଉ ଗୁଟେ ଜାଲିରେ ରଖିଥିବେ ନା, ସେଥିରେ ଟିକେ ତେଲ ଦେଇଦେବେ ଆଉ ତାକେ ଗୋଲେଇ କରି ରଖିଦେବେ, ତ କେବେ ବି ଆପଣଙ୍କର ପାସ୍ତା ଚିପଚିପା ନି ହୁଏ। ଆଉ ଏନେ ଦେଖିପାରୁଥିବେ, ମୁଇଁ ପାସ୍ତା କେ ଭଲ ଭାବେ ମସଲା ସାଙ୍ଗେ ଗୋଲେଇ ଦେଇଛେ ଆଉ ବହୁତ ବଢିଆ ଭାବେ ସେଟା ଗୋଲେଇ ହେଇଯାଇଛେ, ଭାଜି ହେଇଯାଇଛେ। ଭାଜବାର ଇନେ 2 ମିନିଟ ହେଇଯାଇଥିଲା, ମୁଇଁ ଗ୍ୟାସ କେ ବନ୍ଦ କରିଦେଇଛେ ଆଉ ତାକେ ଏବେ ଆମେ ଗୋଟେ ପ୍ଲେଟ ରେ ସର୍ଭ କରିଦେମା। ଆପଣ ଲାଷ୍ଟ ରେ ଟିକେ ଧନିଆ ପତର ବି ଦେଇପାରବେ, ମୋର ପାଖେ ନି ଥିଲା ତ ମୁଇଁ ଏଡ୍ ନି କରି। ଆଉ ଇନେ ଦେଖିପାରୁଥିବେ, ଆମର ରେଡି ହେଇଗଲା ଟେଷ୍ଟି ଟେଷ୍ଟି ମସାଲେଦାର ପାସ୍ତା। ଇନେ ଆପଣକେ କେନ୍ତା ଲାଗଲା, ମତେ କମେଣ୍ଟ ରେ ଜରୁର ସେୟାର କରବେ। ଆଜିର ମୋର ରେସିପି ସରି ଯାଇଛେ, ଆଶା କରୁଛେ ଭଲ ଲାଗିଥିବା। ଯଦି ଭିଡିଓ ଭଲ ଲାଗିଥିବା ତ ଭିଡିଓ କେ ଜରୁର ଲାଇକ୍ କରିଦେବେ, ସେୟାର କରିଦେବେ ଆଉ ଚ୍ୟାନେଲ ରେ ଯଦି ଆପଣ ନୂଆ ଆସିଥିବେ ତ ପ୍ଲିଜ ସବସ୍କ୍ରାଇବ କରିଦେବେ। ତ ଆଜି ମୁଇଁ ରହିଲି, ଫେର ଗୋଟେ ମିଲମା ନୂଆ ଭିଡିଓ ସାଙ୍ଗେ। Bye bye.